ହେ ଗାଇସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ଆପଣ ମାନେ? ଆଶା କରୁଛେଁ ବହୁତ ଭଲ ଥିବ, ସ୍ୱସ୍ଥ ଥିବ, ମସ୍ତ ଥିବ, ମୁଇଁ ସ୍ୱସ୍ଥ ମସ୍ତ ଅଛେଁ। ତ ଗାଇସ୍, ଆଜକା ମୋର ଲାଇଫର ପହଲା ଭ୍ଲଗ ହେ, ମୁଇଁ ତ କେବେ ଭ୍ଲଗ ଏକା ନାଇଁ ବନାଏ। ତ ଭିଡିଓରେ କଣ୍ଟିନ୍ୟୁ ବନେ ରହ। ଭିଡିଓ ବନାବାର ତରିକା ମୁଇଁ ଟିକେ ଏବେ ନାଇଁ ଶିଖବାର, ତ ଧୀରେ ଧୀରେ ଭିଡିଓ ବନାବାର ଶିଖିଯିମି। ତ ଗାଇସ୍, ଭଲ ଭଲ ଭିଡିଓ ଦେଖବାର ଲାଗି ଚାହୁଁଛ ବୋଲେ ଚ୍ୟାନେଲକେ ସବସ୍କ୍ରାଇବ କର, ଲାଇକ୍ କର ଏଣ୍ଡ ବନେ ରହ ଭିଡିଓରେ କଣ୍ଟିନ୍ୟୁ ଏଣ୍ଡ ତକ୍। ତ ଗାଇସ୍, ସେନ ଗୁଟେ ଅଛେ, ସେ ପିଲା ବସିଛେ, ଚିନ୍ତାରେ ଅଛେ, ଦେଖୁଥିବ ଗାଇସ୍, ବହୁତ ଦୂରରେ ଅଛେ ମୋରନୁ। ଏତେ ସେ ପିଲା ଦେଖୁଥିବ ଏଇଟା, ସେ ବାବୁ ବାବୁ କରୁଛେ ହେନ। समझ रहे हो? समझ रहे हो आप? समझ रहे हो ना? ଆଉ ଗାଇସ୍, ମୋର୍ ଲାଇଫର ପହଲା ଭ୍ଲଗ, ତ ମୁଇଁ କାଣା କହେମି, କାଣା ନାଇଁ, କିଛି ଭାବି ନାଇଁ ପାରବାର୍, ବଟ୍ यही नहीं, अभी और सुनिए। କଣ୍ଟିନ୍ୟୁ ଏନ୍ତା ଏକା ହଉଛି, ଆପଣମାନକେ ଜାଣା ବି ଶିଖବାର ଅଛି କି କହିବାର ଅଛି। ପାହାଡ଼ରେ କିଛି ପ୍ରକାର ସିନ୍ ବଗେରା ଅଛି, ଆଉ ପାଗ ଏନ୍ତା ଅଛେ, ଦେଖୁଥିବ ଗାଇସ୍। ଏଟା ହଉଛି ରଣମାର ଡଙ୍ଗର ଗୁଟେ। ତ ଚାଲ ତାର ପାଖେ ଯିମା। ସେ ବ୍ୟକ୍ତିଟା ତାର ମାଲ ଚକରରେ ବହୁତ ବିଜି ଅଛେ, ତାର ମାଲ ଧୋକା ଦେଲା। अल्लाह माफ करे, बहुत मनहूस लग रहे हो, मत करो, रहने दो, रहने दो, बहुत बुरे लग रहे हो। तौबा, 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 सारा मूड खराब कर दिया। ସେଥିର୍ ଲାଗି ସେ ପୁରା ମନ ଦିଆ ଦୁଃଖରେ ବସିଛେ। କାଁ ହେଲା ତୁଇ ବସିଛେ ଏନ୍ତା ଦୁଃଖରେ? ହଁ। ତ ଧୋକା ଦେଲା ଯେ କେନ୍ତା କରବୁ ତୁଇ? खत्म। बाय बाय, टाटा, गुड बाय, गया। ତ ଗାଇସ୍, ଭିଉ କିଛି ପ୍ରକାର ଅଛେ, ଦେଖୁଥିବ ଗାଁର। ଆଉ ଇଆଡ଼େ ତ ଏତ୍କି ଏକା ପଡ଼ା ଅଛେ ବୋଲ ତ, ଆଉ ସିଆଡ଼େ ବି ଗୁଟେ ପଡ଼ା ଅଛେ, ଦେଖୁଥିବ। ସିଆଡ଼ଟା ନାଇଁ ଦିଶୁଥିବା, କାଏଁ ଯେ କି ସେ ପାହାଡ଼କେ ଚଘଲି ବେଲେ ଆମର ସେ ପାହାଡ଼ ଏରିଆ ମାନେ ଦିଶବା। ଏନେ ତ ନାଇଁ ଦିଶବାର ବୋଲ ତ। ଆଉ ଇନେ ପାହାଡ଼ ମାନେ ଆମର କଳାହାଣ୍ଡି ନା ନିକେ ଗାଇସ୍, ପାହାଡ଼ ଯେନ୍ ଆଡ଼େ ଡଙ୍ଗର ବି ଚଘି ଦେବ ନିକେ, ସବୁଆଡ଼େ ପାହାଡ଼ର ଏକା, ପାହାଡ଼ ଏକା ଦିଶବା। ତ ଦେଖି ପାରୁଥିବ, ସେନ ଗୁଟେ ପାହାଡ଼ ଅଛେ, ଆଉ ଏନ ଚେରବେରା ଟିକେ ଲାଗିଛେ ଗାଇସ୍, ଏନ୍ତା ଦିଶୁଛେ ପୁରା, ଏନ୍ତା ଚେରବେରା ଟିକେ ଦେଖୁଥିବ, ସିଆଡ଼େ ବି ଲାଗିଛେ। ଆଉ ସେ ଆଡ଼କେ ଦେଖୁଥିବ ଗାଇସ୍, ଇଟା ହଉଛେ ଆମର କଲମପୁର ପାଖର ଡଙ୍ଗର ହେ। ତ ଇଟା କଲମପୁର ପାଖର ଡଙ୍ଗର, ଆଉ ହେ ଆଡ଼କେ ଅଛେ ଆମର ମୁଖିଗୁଡ଼ା ଡଙ୍ଗର, ଦେଖୁଥିବ ଇନ୍ଦ୍ରାବତୀ। ଆଉ ଭିଡିଓରେ ତ ବନେ ରହ ଗାଇସ୍, ମୁଇଁ ଧୀରେ ଧୀରେ ତମମାନକେ ବି ମୁଖିଗୁଡ଼ା ସବୁ ଏରିଆ ମୁଇଁ ବୁଲାବାର୍କେ ଚାହିଁବି, କାଏଁ ଯେ କି ମୁଇଁ ଏନ ଫାର୍ଷ୍ଟ ଟାଇମ୍ ଭ୍ଲଗ ବନଉଛେ, ତ ମତେ ତରିକା ଏତ୍କି ନାଇଁ ଆବାର୍, ନାଇହେଲେ ମୁଇଁ ସିନ୍ ମାନକେ ଦେଖାମି ବୋଲି ଭାବସି, ବଟ୍ ଭିଡିଓ ବନେଇ ନାଇଁ ପାରେ, କାଏଁ ଯେ ମତେ ବନାବାକେ ଇଚ୍ଛା ଟିକେ ନାଇଁ ହୁଏ ଭ୍ଲଗ ବନାବାକେ। ତ ଯଦି ପ୍ୟାର ଆଉ ସପୋର୍ଟ ମିଲଲା, ଗ୍ୟାରେଣ୍ଟି ନିଶ୍ଚୟ ଭ୍ଲଗ ବନାମି ହେଲା। ଗାଇସ୍, ତମମାନକେ ସିଆଡ଼ର ଏରିଆ ତ ଦେଖେଇଦେନି, ବଟ୍ ଇଆଡ଼ର ନାଇଁ ଦେଖେବାର୍, ତ ବନେ ରହ ଭିଡିଓରେ ଦେଖବାର୍ ଲାଗି। ଆଉ ବହୁତ ବଡ଼ ଗାଁ ଏଟା ଗାଇସ୍, ରଣମାଲ। ଆଉ ଦେଖି ପାରୁଥିବ ଏନ ସେ ପାଖରେ ଗୋଟେ ହାଇସ୍କୁଲ ଅଛେ, ସେଟା ଇନ ହାଇସ୍କୁଲ, ଇଟା ହାଇସ୍କୁଲ। ଆରୁ ଇନ ଗୋଟେ ଛୋଟ ୟୁପି ସ୍କୁଲଟେ ଅଛେ ଏ ପାଖରେ, ନାଇଁ ଦିଶବାର ବୋଲ ତ। ତ ହେ ଗାଇସ୍, ଭିଡିଓର ଇନ ଏକା ଏଣ୍ଡ ଥିଲା। ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରବାର ନାଇଁ ଭୁଲବେ। ଆର୍ ଭିଡିଓରେ ବନେ ରହ, ଏନ୍ତା ହିଁ ପ୍ୟାର ଆଉ ସପୋର୍ଟ କରବାର ରଖିଛ ତମର ଭାଇକେ। ମା ସମଲେଇର ଦୟାରୁ ଏନ୍ତା ହିଁ ସପୋର୍ଟ ଆର୍ ପ୍ୟାର ମିଲିଥାଉ। ତ ଗାଇସ୍, ଫାଇନାଲ ଯଦି ଭଲ ଭଲ କଣ୍ଟେଣ୍ଟ ମିଲବା ତ ଗାଇସ୍, ମୁଇଁ ବହୁତ ବହୁତ ବଢ଼ିଆ ଭିଡିଓ ମାନେ ଆନବି, ପବ୍ଲିକ ରିଏକ୍ସନ ବାଲା ଭିଡିଓ ମାନେ ଆନବି, ମେଲା ଫେଲା ଯାଇକିନା। ତ ଭିଡିଓରେ ଲାଇକ୍, ସେୟାର, କମେଣ୍ଟ କରବାର ନାଇଁ ଭୁଲବେ। ବାୟ, ଲଭ୍ you all.